ମତେ ମୁଡ଼େ ବାଜିଗଲା। ଇଟା କାଣା ରଖୁଛ କହିନେ? ହଁ, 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 ଇଟା କାଏଁଟା ଗୋ? ଇଟା ଝୁନଗା? ହଁ, ହଁ, ବିହନ ରଖା ଝୁନଗା ନାଇଁ ଗୋ? ଏନ୍ତା ବିହନ ରଖା ଝୁନଗା ଏନ୍ତା ଜୁଏ ତଲେ ଏକା ରଖସନ୍, ଜୁଏ। ଏଇଟା ନୁଣ ଆଜ୍ଞା, ଆମେ ଯେନ୍ ଆମେ ଆଗରୁ ଖାଉଥିଲୁ, ଖାଇଛୁ ଆଜ୍ଞା, ଆମେ ମାନେ ବି ଛୋଟ ଛୋଟ ବେଲେ। ଆମ ଏବେ ଆର୍ ସିନା ଦୁକାନ ମାନେ ଯେନ୍ ଆୟୋଡିନ ନୁଣ ଯେନ୍ଟା ଗୁଣ୍ଡଟା ଆସୁ ଗୋ। ହଉ ଆଜ୍ଞା, ନମସ୍କାର। ମୁଇଁ ମାଝୀ ବାବୁ, ଆପଣମାନକେ ଆଉ ଗୋଟେ ମୋର୍ ଭିଡ଼ିଓକେ ସ୍ୱାଗତ। ଆଜି ଯେନ୍ଟା ଆମେ ଦେଖୁଛୁ ଆଜ୍ଞା, ଆପଣମାନକେ ଆମ ଟ୍ରାଇବାଲ ଅଞ୍ଚଳର ଆଦିବାସୀ ମାନେ ଯେନ୍ ତାଙ୍କର ଘର ଦ୍ୱାର ମାନେ ଦେଖୁଛୁ ଆମେ ଅଞ୍ଚଳର ହେନ୍ତି ଦେଖିପାରୁଥିବେ। ଏଇଟା ଗୋଟେ ଆର୍ ଗୋଟେ ସେ ଆମର ମା ଜଣେ ଅଛନ୍ ଏଇ ଗାଁରେ। ଦେଖୁଛନ୍, ଏନ୍ତା ତାଙ୍କର ମାଟି ଘର ଦେଖି ପାରୁଥିବେ। ଏଇଟା ଲାଲ କଲର କେନ୍ନର, ଏନ୍ତା କେନ୍ତା ହେଲା ଗୋ ଏଇଟା, କେନ୍ତା ଦିଶୁଛେ, କେନ୍ନର ମାଟି ଏଇଟା? ଏଇଟା ନିୟମଗିରି ପାହାଡ଼ଟା ଆଜ୍ଞା। ହଁ, ହଁ, ହଁ। ନିୟମଗିରି ପାହାଡ଼। ଦେଖୁଛନ୍, ନିୟମଗିରି ପାହାଡ଼ର ମାଟି ଯେନ୍ ବକ୍ସାଇଟ୍ ପଥରରେ ଯେନ୍ ପଥର ଦେଖୁଥିବେ, ବକ୍ସାଇଟ୍ ପଥର ଲାଲ ଏକା। ସେଥିର୍ ଲାଗି ତାର ମାଟି ଦେଖୁଛନ୍ ଲାଲ କଲର ଦିଶୁଛେ ଏଇଟା। ଦେଖୁଛନ୍, ସାଇଡ୍ ଆଡ଼େ ଧଲା ଧଲା ପଟି ବି ଦେଇଛନ୍। ଆରୁ ଦେଖି ପାରୁଥିବେ ଆଜ୍ଞା, ଏଇ ଗାଁରେ ତାଙ୍କର ମାନେ କବାଟ ମାନେ ନେଇ ଦିଅନ୍ ନା, ବୁଝିଲେ କାଏଁ? କବାଟରେ ଆମେ ଯେନ୍ ଲୁହା କବାଟ, କାଠ କବାଟ ମାନେ ଲଗୁଛନ୍, ଦେଖୁଛନ୍। ଏଇ ଚାଲକା ଗୋଟେ ଏନ୍ତା ବାଉଁଶ ଗୋଟେ ଦେଇଦେଲେ ସରିଲା ନାଇଁ କାଏଁ? ହେଁ? ଏନ୍ତା ବାଉଁଶ ଗୋଟେ ଦେଇଦେଲେ ଏକା ତାଙ୍କର ଘରକେ ଏନ୍ତା ସେଫ୍ଟି, ତାର ମାନେ କିଛି ନାଇଁ, କିଛି ବି ନାଇଁ ପଶବା। ପଇସା ପତର ନଥିଲା ଲୋକ ଗୁଟେ କେନେ କବାଟ ମାନେ କେନି ଯିବୁ ଆଜ୍ଞା, ଏମିତି ବାଉଁଶ କେ ଆଣି ଯିବୁ, ଏମିତି ବେଡ଼ବେ ନାରି ଗେଟ୍ କରିଦେବେ। ଯେ ଏବେ ଯିମା ଆଜ୍ଞା, ଭିତରେ ଟିକେ ଦେଖମା। ଆସନ୍ତୁ ଆଜ୍ଞା, ଟିକେ ଦେଖି ପାରୁଥିବେ ଯେନ୍ଟା ଇନ କାଣା କରସ ଏଇଟା? ଇଟା ଧାନ କୁଟବୁ ଆଜ୍ଞା, ଖସଲା କୁଟବୁ, ମଣ୍ଡିଆ ସରେଇବୁ, ଆରି ସେ ଘୁର୍ନି। ଦେଖି ପାରୁଥିବେ, ଇନ ତାଙ୍କର ଧାନ, ମାଣ୍ଡିଆ ଯେନ୍ଟା କି କୁଟୁଛନ୍, ଦେଖ ନିଜେ ହାତରେ ଏକା କୁଟୁଛନ୍। ଆମେ ସିନା ମିଲରେ ନେଇକିନା କୁଟୁଛୁଁ, ମେସିନରେ। ଦେଖୁଛନ୍? ଆଉ ଘର ଦ୍ୱାର ଦେଖି ପାରୁଥିବେ, ଇଆଡ଼େ ଗୋଟେ ଚୁଲା କରିଛନ୍। ଦେଖୁଛନ୍, ଏଟା ଚୁଲା ଇନ ବି ଦୁଇ ଆଡ଼େ ଆଗରୁ ଯେନ୍ ଭିଡ଼ିଓରେ ଗୋଟେ ଦେଖିଥିଲେ, ସେନ୍ତା ଇନ ବି ତାଙ୍କର ସମାନ ଏଇଟା। ଆରୁ ଇଆଡ଼େ ଦେଖିବେ ଆଜ୍ଞା, ଆର୍ ଦେଖି ପାରୁଛନ୍, ଏଇଟା କାଣା ଏଇଟା? କୁକୁଡ଼ା ଗୁଡ଼ା ଆଜ୍ଞା ହେଟା। ହଁ, ଦେଖୁଛନ୍, କୁକୁଡ଼ା ଗୁଡ଼ା କେନ୍ତା ସିଷ୍ଟମରେ ବନେଇଛନ୍, ଦେଖି ପାରୁଥିବେ। ମାନେ ଏଇଟା ବାହାରକେ ନାଇଁ ବାହାରି ପାରେ ନା କୁକୁଡ଼ା। ଦେଖୁଛନ୍, ଦୁଇ ଆଡ଼େ ଏଇଟା ରହି ସେଫ୍ଟି ରହିଛେ ପୁରା। ଏନ୍ତା କାଢ଼ବେ, କାଢ଼ଲା ପରେ ଦେଖି ପାରୁଥିବେ ଭିତରେ ପୁରା ଖୋଲ ଅଛି ନା କେଁ ଦୁଇ ଆଡ଼େ? ହଁ, ହଁ, ହଁ। ଦେଖୁଛନ୍? ଖାଲି ବଡ଼ି ଦେଇଥିଲେ, ବ୍ୟବସ୍ଥା କରିଛୁ। ଦେଖି ପାରୁଛନ୍, ହଁ। ଏନ୍ତା ରହିଛନ୍, ତାପରେ କୁକୁଡ଼ା ଓହ୍ଲା ପରେ ଆର୍ ଏନ୍ତା ଲଗେଇ ଦେଉଛନ୍, ନାଇଁ ଗୋ, ହେଁ? ହଇ, ଏନ୍ତା ଲଗେଇ ଦେଉଛୁ ଆଜ୍ଞା। ଦେଖି ପାରୁଥିବେ, ଆର୍ ଆଗକେ ଯିମା। ତମର ଗାଁ କେ ତ ଲାଇଟ୍ ନାଇଁ ନା, ନାଇଁ ଗୋ, ହେଁ? ନାଇଁ ଆଜ୍ଞା, ଲାଇଟ୍ ନାଇଁ ନେ। ଲାଇଟ୍ ନାଇଁ ନା? ଏଇଟା ବ୍ୟାଟେରୀ ଗୋଟେ ଦେଖୁଥିବେ, ସୋଲାର ବ୍ୟାଟେରୀ ଏଇଟା। ହଇ ଆଜ୍ଞା। ସୋଲାର ବ୍ୟାଟେରୀରେ ବଲ୍ବ ଜଲେଇକିନା ରାତିରେ ଦେଖୁଛନ୍। ଏଇଟା ମିଲଲାଟା କାଏଁ ଗୋ? ହଁ, ମିଲଲା। ସରକାର ଏକା ଦେଇଛେ? ହଁ ଆଜ୍ଞା, ସରକାର ଦେଲା। ହଁ, ଏଇଟା ସରକାର ଦେଲା, ଦେଖି ପାରୁଥିବେ। ତିନିଟା ଦାମ ହେଲା କି ନେ, ବିକି ପକେଇଲେ, ହେଟା ଜଲଲା ନାଇଁ ନେ, ଏଇଟା ଗୁଟେ ରେ ଜଲୁଛେ କି ନେ, ତାକେ ରଖିଛୁ, ଆରି ଜଲଉଛୁ, ସେଟା ଜଲଉଛୁ। ଘରେ ଘରେ ଜଲଉଛୁ, ପିଣ୍ଡା ମନକେ ଅନ୍ଧାର। ଆଉ ଏଇଟା ଦେଖି ପାରୁଥିବେ ଆର୍ ଗୋଟେ, ଏଇଟା ବି ଆମେ ଛୋଟ ଛୋଟ ଥିଲା ବେଲେ ଆମର ଘରେ ମାନେ ବ୍ୟବହାର କରୁଥିଲୁ। ଏବେ ଆକ୍ଚୁଆଲି ଏବେ ଆରୁ ଏଇ ଜିନିଷ ମାନେ ଦେଖବାକେ ନାଇଁ ମିଲବାର ନା। ଦେଖୁଛନ୍, ଏଇ ଅଞ୍ଚଳରେ ମାନେ କେତେ ବ୍ୟାକୱାର୍ଡ ପଛେ ଅଛନ୍। ଆମେ ଯେନ୍ ମସିନରେ ଯେନ୍ ଡାଲି କରୁଛୁ, ଏଇଟା କାଣା କରସ ଏଇଟା? ଆମେ କି? ହଏ। ଚେତ୍ତା, ମାଣ୍ଡେ ନୁରି ନ ବୋଲସୁ। ନାଇଁ, ନାଇଁ, ଡାଲି କରସନ୍ ନାଇଁ କେଁ? ଡାଲି ମାଣ୍ଡିଆ ନାଇଁ କେଁ? ଡାଲି ଜାତୀୟ ଯେନ୍ ଜିନିଷ ମାନେ ଆମେ ମସିନରେ ଯେନ୍ଟା ରେବୁଛୁ, ଦେଖୁଛନ୍? ଏନ୍ତା ହେଲେ ଗୁଣ୍ଡ ବାହାରୁଛି ନାଇଁ କେଁ? ହଏ, ଗୁଣ୍ଡ ବାହାରୁଛି। ହଁ, ହଁ। ଏଟା ଭିତର କୁଟି ନାଇଁ କି ନାଇଁ, ଏମିତି ଉନଲା ଉନଲି ହେଉଛି। ହଏ, ହଏ, ହଁ, ହଁ, ହଁ। ଏମିତି ଗୁରୁଥିବୁ, ଏମିତି। ହଁ। ବୁଲେଇ ଦିଅ, ଟିକେ ବୁଲେଇ ଦିଅ। ଗୁଟେ ହାତେ ଦିଆ ହେଲେ ଗୁଟେ। ବାହାର କଲା ବେଲେ କେନ୍ତା ବାହାର କରବେ ସେଟା? ବାହାର କଲା ବେଲେ ଯେନ୍ ଏଟା ଏମିତି ତ ଗୁଣ୍ଡ ବାହାରସି ନା ଆଜ୍ଞା। ହଁ, ତଲଟା ବି ପଥର ଆର୍ ଉପରଟା ବି ପଥର କେଁ? ହଇ, ତଲଟା ବି ପଥର, ଉପରଟା ବି ପଥର। ଘୁରେଇ ଦେଖୁନ୍ ଆଉ ଟିକେ। ଯେ ଆପଣ ଇ ଡାଲି ଡୁଲା କାଣା ଅଛେ କେଁ? ଦେଇକରି ଟିକେ କର ଦେଖୁନ୍ ତ। ଡାଲି। ହଇ। ଦେଖି ପାରୁଥିବେ, ଏଟା ଆକ୍ଚୁଆଲି ଏଇ ଜିନିଷ ମାନେ ଆମେ ଦେଖବାକେ ନାଇଁ ମିଲବା ନା, ବହୁତ ଲୋପ ପାଇ ଯାଉଛେ। ଆମେ ଏଇ ଅଞ୍ଚଳରେ ଯେନ୍ଟା କି ଏବେ ଦେଖି ପାରୁଛୁ ଏଇ ଜିନିଷ ମାନେ। ଆର୍ ଯିମା ଭିତର ସାଇଡ୍ ଟିକେ ଦେଖମା, ଆର୍ ବି ଦେଖୁନ୍ ସିଆଡୁ କେନ୍ତା ହେ ବାରଣ୍ଡା ଅଛେ, ଟିକେ ଉଚ୍ଚା ହେଲା ପରେ ଆର୍ ଗୋଟେ ଭିତରେ ଗୋଟେ ସିଷ୍ଟମ କୋଠରୀ ଅଛେ ନାଇଁ, ହେଁ? ଏନ୍ତା ଘର ବନେଇଛନ୍ ଦେଖୁନ୍। ଇଟା ବାଉଁଶ ମାନେ ଦେଇଛନ୍ ଉପରେ, ଦେଖି ପାରୁଥିବେ। ସେମାନେ କିଛି କାଠରେ ଏକା ଯେନ୍ ନିଆଁ ଜଲଉଛନ୍, ସେଥିର୍ ଲାଗି ସେ ଉଲଧିଆଁ ଯେନ୍ଟା କହେସୁଁ, ଦେଖୁନ୍ ଏନ୍ତା ହେଇଯାଇଛେ, କଲା ହେଇଯାଇଛେ, ଦେଖି ପାରୁଥିବେ। ଆରୁ ଆଗକେ ଇଆଡ଼େ ଟିକେ ଦେଖମା, ଇନ ପୂଜା କରୁଛ କେଁ? କେଁ କେଁ ଫଟୋ ମୂର୍ତ୍ତି ରଖିଛ, ଫଟୋ ମାନେ? ଲକ୍ଷ୍ମୀ ଆରି ହନୁମାନ ଅଛି। ଦେଖି ପାରୁଥିବେ, ଭଗବାନ ଲକ୍ଷ୍ମୀ ଭଗବାନ ଆଉ ହନୁମାନ କେ ଗୋ? ହଁ, ହନୁମାନ। ଅଛେ। ଦେଖୁଛନ୍ କେନ୍ତା ବଢ଼ିଆ କରି ସେ ସଜେଇ କରି ଦେଖୁଛନ୍, କେତେ ବଢ଼ିଆ ସୁନ୍ଦର କରି ରଖିଛନ୍ ଆର୍ ପୂଜା କରୁଛନ୍। ଦେଖି ପାରୁଥିବେ କେତେ ସୁନ୍ଦର ସଜେଇଛନ୍ ଯେ। ଜିନିଷ ଦେଖମା ଆଜ୍ଞା, ଯେନ୍ ଜିନିଷ ମାନେ ଆପଣ ମାନେ ଦେଖି ପାରୁଥିବେ, ବହୁତ ପଛକେ ବହୁତ ବ୍ୟାକୱାର୍ଡ ଜିନିଷ ମାନେ ଆମକେ ଦେଖବାକେ ମିଲୁଛେ। ଇଟା ଦେଖି ପାରୁଥିବେ, ଇଟା ନୁଣ ଆଜ୍ଞା, ଆମେ ଯେନ୍ ଆମେ ଆଗରୁ ଖାଉଥିଲୁ, ଖାଇଛୁଁ ଆଜ୍ଞା, ଆମେ ମାନେ ବି ଛୋଟ ଛୋଟ ବେଲେ। ଆମେ ଏବେ ଆର୍ ସିନା ଦୁକାନ ମାନେ ଯେନ୍ ପୁରା ଆୟୋଡିନ ନୁଣ ଯେନ୍ଟା ଗୁଣ୍ଡଟା ଆସୁଛେ, ଦେଖି ପାରୁଥିବେ ଗୁଡ଼ା ନୁଣ, ଦେଖୁଛନ୍? ଏ ନୁଣ ଅଛେ, ତାପରେ ଇନ ବି ଭିତରେ ଚୁଲା ଗୁଡ଼ ଅଛେ ନାଇଁ ଗୋ? ହଁ, ଭିତରେ ଚୁଲା ଗୁଡ଼ ଅଛେ। ହଁ, ହଁ। ଏଟା ଧାନ କେ ଏଟା ମାନେ ନିଆଁ ଜଲି ଏଟା ଶୁଖବା ଲାଗି ଉପରେ ରଖିଛ ଏଟା? ହଇ, ଶୁଖବାର ଲାଗି ଶୁଖୁ ବୋଲି ରଖିଛୁ। ହଁ, ଦେଖୁଛନ୍ କେନ୍ତା ଆରାମ ସେ ବାନ୍ଧିଛନ୍ ସେଫ୍ଟି ଆକାରେ ଇଆଡ଼େ ତାର ଦେଇକିନା। ହଁ। ତାପରେ ଏଇଟା ମକା ମାନେ ବି ରଖିଛନ୍ ଯେ। ହଇ, ମକା ରଖା ହେଇଛେ। ଏଟା କାଣା ରଖିଛ ଏଟା? କାଁ କରବ ଏଟା? ବିହନ ପରୁକେ ବୁନବାର ଲାଗି। ଓ, ବିହନ କେଁ ଏଟା? ମାନେ ଏନ୍ତା ଦେଖି ପାରୁଥିବେ, ଏନ୍ତା ଏଟା ଶୁଖି ଗଲା ପରେ ଏଇଟା ଶୁଖେଇ କରି ରଖୁଛନ୍, ଯେନ୍ଟା କି ଏଇଟା ସୁରି ନାଇଁ ଖେନା, ନାଇଁ ଗୋ, ଏନ୍ତା ରଖଲେ? ନାଇଁ କଲେ, ନାଇଁ ଖାଏ। ହଁ, ଏନ୍ତା ରଖଲେ ସୁରି ନାଇଁ ଖେନା। ସେଥିପାଇଁ ଏଇଟା ଆସବା ବର୍ଷ ଲାଗି, ଯେନ୍ଟା ବର୍ଷା ଦିନ ଆସଲେ ଫିର୍, ଆରୁ ଏଟାକେ କାଢ଼ିକିନା ବିହନ ରଖିକି ଲଗବେ। ଏଟା ତମର ସାନ ଝିଅ କେଁ? ସାନ ଝିଅ। ହଁ, ହଁ। ବାହା ଦେଲ ନା? ହେଁ? ଦେଖୁ ନାଇଁ କି ପରୁ ପଲେଇ ଗଲେ। ହଁ, ହଁ। ଆଜ୍ଞା, ଆପଣ ମାନକେ ଆକ୍ଚୁଆଲି ଜିନିଷ ମାନେ ଆପଣ ମାନେ ଆଗରୁ ଯଦି ଦେଖିଛନ୍, ଆଗର ଯେନ୍ ମାନେ ବୟସ୍କ ଲୋକ ମାନେ ଅଛନ୍, ସେମାନେ ଏ ଜିନିଷ ମାନେ ଦେଖି ପାରୁଥିବେ। ଏବର ଆଜିକାଲି ଯୁଗର ପିଲାମାନେ, ଛୁଆମାନେ ଏ ଜିନିଷ ମାନେ ଦେଖବାକେ ନାଇଁ ପାଇବାର ନା। ଆପଣ ମାନେ କିଏ କିଏ ଏନ୍ତା ଭଲ ଲାଗଲେ ଏ ଜିନିଷ ମାନେ ଦେଖି ପାରୁଥିବେ ବେଲେ ସିଓର କମେଣ୍ଟ କରବେ, କମେଣ୍ଟ ବକ୍ସରେ ମତାମତ ସିଓର ଦେବେ ଆମକେ। ଆଉ ଯିମା ଆଜ୍ଞା, ନେକ୍ସଟ ଘର ଗୋଟେ ଯିମା, ଦେଖମା ଆରୁ ଆଗକେ ଯିମା। ଆଜ୍ଞା ମାନେ, ଆମେ ଆଉ ଗୁଟେ ଘରକେ ଏଇଟା ଆସିକିନା ପହଞ୍ଚି ଯାଇଛୁଁ। ଦେଖିପାରୁଛନ୍ ସେ ଗଛରେ ପହିଲା ଘରକେ ଯେତେବେଲେ ପଶୁଛେଁ, ଇ ଜାଗାରେ ଗୁଟେ ବସବାର ପରାଟା ବନା ହେଇଛେ, ଆରୁ ଇ ଘରର ବଡ଼ମା ବି ଅଛନ୍। ବଡ଼ମା, ନମସ୍କାର। କେନ୍ତା ଅଛ ଗୋ? କେନ୍ତା ଅଛ? ହଁ, ଏଇଟା କାଣା କରିଛ ଗୋ ବଡ଼ମା? ଏଇଟା କାଣା ଅଛେ ଏଇଟା? ଏଇଟା କାଣା କରୁଛ ବାବୁ? ଦେଖ। ଏଇଟା କାଣା ରଖବ କି ନେ? ହଇ। ହଁ, ଏଇଟା କାଣା ଗୋ ବଡ଼ମା ଏଇଟା? ଏଇଟା କୁକୁରା ଘର କେ ପୁରା ସବୁ ଯାକ? କୁକୁଡ଼ା ଘର ଏଇଟା। ଦେଖି ପାରୁଛନ୍ ଆପଣ ମାନେ, ଏଇଟା ସବୁ ଯାକ କୁକୁଡ଼ା ଘର। ଏ ମା, ଏଇଟା ହଗି ପୁଚେଇ ଦେଇଛନ୍ ଗୋ। ହଇ। ଏଇଟା ସବୁ କୁକୁଡ଼ା ଘର ଆଜ୍ଞା, ଦେଖି ପାରୁଛନ୍। ହଁ, ଏଇଟା ଘର ତାଙ୍କର ଏନ୍ତି ଅଛି, ଏଇଟା ମାନେ ଆମର ସେ ଅନ୍ଧୁ ଫନ୍ଧୁ ମାନେ ବି ରହିଯାଇଛି। ହଇ। ତ ଦେଖି ପାରୁଛନ୍ ଏଇଟା ତାଙ୍କର ଫୁଲି ଫୁଲି ପୁରା ବନେଇଛନ୍। ହଁ, ଏଇଟା କୁକୁରା ରଖିଛ କେଁ ଗୋ? ହଇ, ହଇ। ହଁ, ଆଜ୍ଞା ମାନେ ଦେଖୁଛ, ଅଣ୍ଡା ବି ପାରିଛି କୁକୁରା। ହଇ, ଅଣ୍ଡା ରଖିଛି। ହଁ। ତମର ନା କାଁ ନା ବଡ଼ମା? ସିଙ୍ଗାର ମାଝି। ହଁ। ଆଉ ଭଲ ଅଛ କେଁ ଗୋ? ହଇ, ଭଲ ଅଛ। ହଁ। ଆରୁ ଇଟା ଇଆଡ଼େ ବି ତମର ଘର ନା କି ଗୋ ଇଟା? ଏଟା ଆମର ଘର ନାଇଁ ସେ। ହଁ। ଇଟା ଅଲଗା କାର ଘର, ହଁ। ହଇ, ଅଲଗା ଘର ଏଟା। ଇଟା ଦେଖି ପାରୁଛନ୍ ଆପଣ ମାନେ, ଅନ୍ଧୁ ମାନେ ବି ହେଇଯାଇଛେ ଇଟା। ହଁ, ତ ଲାଇଟ୍ ଅଛେ କି ଗୋ? ଲାଇଟ୍ ତ ନାଇଁ ନ କେଁ ଯେ? ନାଇଁ ସାର୍, ଏଟା ବ୍ୟାଟେରୀ। ବ୍ୟାଟେରୀ? ହଇ, ବ୍ୟାଟେରୀ। ନାଇଁ, ଏଟା ଆମର ଘରେ। ସେଟା ତମର ଘର କେ ସିଆଡ଼ରଟା? କାଏଁ ନା ତମର ନା ଗୋ? ଆଲାଇ ମାଝି। ଆଲାଇ ମାଝି? ବାଃ, ଆଲାଇ ମାଝି କହ। ହଁ। ଇଟା କାଏଁଟା ଗୋ ଇଟା? ଇଟା କାଏଁଟା ଇଟା? କାଣା କହିଲେ? କାଣା ଗୋ? କାଣା ଇଟା? ତମ ଭାଷାନେ କହିଦିଅ, କାଣା ଇଟା? ଏଇଟା ଆସ, ଏଇଟା ଆସ। ହେନି କେଁ ଗୋ? କାଁ କରସ ଇନେ, କାଣା କରସ? ଏଠି ଧାନ ହେଉ, କୋଶଲା ହେଉ, ମଣ୍ଡିଆ ହେଉ, କୁଟବାର। ତମର ଭାଷାନେ କହିଦିଅ ଟିକେ, କାଣା କରୁଛ ଯେ, ତମର ଭାଷାନେ କହିଦିଅ। ମାଣ୍ଡେ ହୁନାବୁ, କହଡ଼ା ହୁନାବୁ, କୁଲିଙ୍ଗ ହୁନାବୁ। ହଁ। ତ ଆପଣମାନେ ଦେଖିପାରୁଛନ୍, ବ୍ୟାଟେରୀ ଅଛି ନାଇଁ ଗୋ? ହଁ, ଏଟା ସୋଲାର ବ୍ୟାଟେରୀ କି ଗୋ? ଚାଲ, ତମେ ଘର ଟିକେ ଦେଖାଅ ଆମକେ। ଦେଖମା, ଚାଲନ୍, ସେ ବଡ଼ମା ତାଙ୍କ ଘର ବି ଦେଖେଇବେ। ଏଇଟା କାଁ ଘର ଗୋ ଏଇଟା? ଏଟା କାଇଁ ଘର? ଇନେ ରୋଷେଇ କରସ କି? ହଁ, ଇଆଡ଼େ ତ ତାଙ୍କ ଗନ୍ଧ ତବଲା ମାନେ ସବୁ ଅଛି ନାଇଁ ଗୋ? ହଇ। ଏଇଟା ଗନ୍ଧ ତବଲା ମାନେ ଅଛି। ଏଇଟା ପାଏନ୍ ରଖିଛ ନାଇଁ ଗୋ? ହଇ, ଇତି ପାନି। ହଁ, ହଁ। ଏଇଟା କାଣା ମାନେ ରଖିଛ ଏଇଟା ମାନେ? ଏଟା ଧାନ, କୋଶଲା, ମଣ୍ଡିଆ। ଏଇଟା ଭାତ ତୁନ୍ ମାନେ ସବୁ ରାନ୍ଧିଥିଲ, ଏଇଟା ନଉଛ, ଧୁଆ ଧୁଇ କରବ ନାଇଁ ଗୋ? ହଇ, ଇତି ରାନ୍ଧିଥିଲେ। ଇଆଡ଼େ ଏଇଟା ଏନ୍ତା କରିଛ, ତଲେ କାଣା ରଖସ କେଁ? କାଁଟା ରଖିଛ ବାବୁ? ହଁ, ହଁ। ଆଉ ଏଇଟା କାଣା ଗୁଡ଼ା ତମର ଏଇଟା ମାନେ କି? ବାକ୍ସ ଯାକ? ହଇ, ବାକ୍ସ। ଦେଖି ପାରୁଛନ୍, ଏଇଟା ତାଙ୍କର ଯେନ୍ ଏଇଟା ମିର୍ଚା ନିଜେ କରିଥିଲ କେଁ ଗୋ? ନାଇଁ, ନିଜେ କରି ନାଇଁ, ମାଙ୍ଗଲାଟା ସେ ହେଟା। କାଁ କରୁଛ ଝିଅ ଏଇଟା? ହାଁ? ହଁ, ହଁ। ଏଇଟା ସଫା କଲ ନାଇଁ ଝିଅ? ହଁ, ଏଇଟା ଦେଖି ପାରୁଛନ୍, ତାଙ୍କର ଚୁଲି ମୁଲି ଅଛି, ଚୁଲି ଯାକ। ଏଇଟା ତାଙ୍କ ଘର ଆଏ। ବୁଆ, ଏଇଟା ତ ମତେ ମୁଣ୍ଡେ ବାଜିଗଲା। ଏଇଟା କାଣା ରଖୁଛ କହିନେ? ବିହନ ରଖଲାଟା। ହଁ, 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 ଏଇଟା କାଏଁଟା ଗୋ? ଏଇଟା ଝୁନଗା? ଝୁନଗା, ବିହନ ରଖଲାଟା। ହଁ, ହଁ, ବିହନ ରଖା ଝୁନଗା ନାଇଁ ଗୋ? ଏନ୍ତା ବିହନ ରଖା ଝୁନଗା ଏନ୍ତା ଜୁଏ ତଲେ ଏକା ରଖସନ୍, ଜୁଏ ତଲେ ଜଲବା, ଉପରେ ରହେବା, ଯାହା ବି ବିହନ ରହେବା, ନାଇଁ ଗୋ? ହଏ, ହଏ, ହଏ। ଏନ୍ତା ରଖଲେ କାଣା ହେବା ଗୋ? ଏନ୍ତା ରଖଲେ କାଁଟ ବି ଖାଇବ ନାଇଁ ସାର୍। କିଛି ବି ନାଇଁ ଖାଏ, ନାଇଁ ଗୋ? ନାଇଁ। କିଛି ବି ନାଇଁ ଖାଏ। ହଁ, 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 ଦେଖୁଛନ୍ ଏଇଟା କୁଇଁ କୁଇଁ ଅନ୍ଧାର। ଇ ଉପରେ କାଣା କାଣା ରଖିଛ ଗୋ, ଇ ଉପରେ? କାଇଁଟା ନାଇଁ, ନାଇଁ, ନାଇଁ। ଭୁକର ସୁକର ଘର ଦେଖୁଛୁ। ଭୁକର ସୁକର ଘର କାଇଁଟା ଅଛି ସାର୍, ଆର୍ କାଇଁଟା ରଖୁତା, କାଇଁଟା ବି ନାଇଁ। ଓଇ, ଗେନି କରି ଖାଉଛେ ସାର୍। ହଁ, ହଁ, ଅସୁବିଧା ଅଛି। କାଇଁଟା ଅସୁବିଧା ସାର୍, ଘର ବି ନାଇଁ। ଆଜି କାଣା ରାନ୍ଧିଥିଲ ଗୋ, ଖାଇଲ ଯେ? ଖାଇଲ ସାର୍, ଭାତ ରାନ୍ଧିଥିଲୁ, ତେଲ୍ ଗଲିଥିଲୁ, ଆଉ କାଇଁଟା ରାନ୍ଧିଥିଲୁ। କାଇଁଟା ଅସୁବିଧା ହେଉଛେ ସାର୍। ଖାଇବାକ୍ ମିଲବାର୍ ନାଇଁ, ପିଇବାକ୍ ମିଲବାର୍ ନାଇଁ, ବୁଲି ବୁଟି କରି ଖାଉଛୁ। ହଏ। ଇଟା ପାଏନ୍ ମାନେ ରଖସ ଇ ଉପରେ ନାଇଁ ଗୋ? ହଏ, ଉପରେ ପାନି ମାନେ ରଖୁଛନ୍, ପାନି। ନଲଟା ସାର୍, ହେ ନଲକା ଖରାପ ହେଲା। ତ ଆଜ୍ଞା ମାନେ, ଏଇଟା ଥିଲା ଆଉ ଗୁଟେ ଘରର ଦୃଶ୍ୟ, ଯେନ୍ଟା ଭିତରେ ଏନ୍ତା କରି ଘର ଦ୍ୱାର ବନେଇକିନା ତାଙ୍କେ ରହୁଛନ୍। ତ ଇନେ ବି ତାଙ୍କେ ଏଇଟା କରିକିନା ରଖିଛନ୍ ଆଜ୍ଞା ମାନେ। ଆପଣମାନେ ଦେଖିପାରୁଛନ୍। ହଁ। ତ ଦେଖିପାରୁଛନ୍ ଆଜ୍ଞା ମାନେ, ଗୁଟେ ଘର ଥାଇକିରି ଆଉ ଗୁଟେ ଘର ଅଛେ ଏଇଟା। ଦେଖୁଛନ୍ ଏନ୍ତାର ସମ୍ବେ। ଏଇଟା ଦେଖୁନ୍। ଏଇଟା ଦେଖୁନ୍, ଏଇଟା ତାଙ୍କେ ଯେନ୍ ଆମର ଶିକା ବୋଲସନ୍, ସେନେ ଦେଖୁନ୍, ଜାଣା ଜାଣା ଖାଇଛନ୍, ପିଇଛନ୍। ଏ ବୁଆ ଏରା ମାଂସ ମାନେ ରଖିଛନ୍ ସବୁ ଯାକ, ଭାତ ମାନେ ରଖିଛନ୍। ଏଇଟା ବି ଉଲେଖ ରଖିଛନ୍, ଏଇଟା ଘର, ତାଙ୍କ ଘରେ ନେଇନ ଆଜ୍ଞା ମାନେ, ଦେଖିପାରୁଛନ୍। ଇ ଜାଗାରେ ଯେନ୍ଟା ସେ କୁଟବାରଟା ଗୁଟେ ପାହାରୁନ୍ ନା କାଣା କରିଛନ୍, ଦେଖୁନ୍, ଇନେ ଏନ୍ତା ସିଷ୍ଟମ କରିଛନ୍ ତା ଘର ଏଇଟା ଆଜ୍ଞା। ତ ଏଇଟା ଭିତରେ ପୁରା ଯେନ୍ ଆଡ଼େ ଦେଖିବେ ଖାଲି କଲା କଲା ଦିଶୁଛେ, ଯେହେତୁ ଏଇଟା ଭାତ ରାନ୍ଧୁଛନ୍ ଇ ଭିତରେ, ତ ସେଟା ଯାକ ଲାଗିଛେ। ତାପରେ ଦେଖୁନ୍ ଇ ଜାଗାରେ, ତାପରେ ଏଇଟା ଗୁଟେ ଘର ଅଛେ ଆଜ୍ଞା, ଘରରେ ଏଇଟା ଦେଖୁନ୍, ଝାଡୁ ଫାଡୁ କାଣା କାଣା ରଖିଛନ୍, ଏଇଟା ଦେଖୁନ୍ ତାଙ୍କର କେନ୍ତା କରି ତାଙ୍କ ଘର ଆଜ୍ଞା, ଏଇଟା ଘର ଦ୍ୱାର ମାନେ ଆପଣମାନେ ଦେଖିପାରିଲେ।